Hi friend, welcome to my Jashu's G cooking channel. ଆଜି ଆପଣମାନକୁ ଭେଣ୍ଡି ଫ୍ରାଏ ରେସିପି ସେୟାର କରୁଛେଁ। ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ। କେହି ଯଦି ମୋ ଚ୍ୟାନେଲ୍ରେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇନେ ମୁଇଁ ଭେଣ୍ଡିକେ ଧୁଇ ଦଉଛେଁ, ଧୁଇ କରି ଗୁଟେ ପ୍ଲେଟ୍ରେ ଦେଇ ଦଉଛେଁ। ତାକେ ମୁଇଁ ଦୁଇ ଦୁଇ ଖଣ୍ଡ କରି କାଟିଛେଁ, ଲମ୍ବା ଲମ୍ବା କରି କାଟିକରି ଗୁଟେ ପ୍ଲେଟ୍ରେ ଦେଇ ଦେଇଛେଁ। ତାର୍ ପରେ ମୁଇଁ ମସାଲା ରେଡି କରୁଛେଁ। ମୁଇଁ କିଛି ଅଟା ନେଇଛେଁ, ଅଟା, ତାର୍ ପରେ ଲୁଣ 1 ଚାମଚ, ତାର୍ ପରେ କଲର୍ ପାଉଡର ଟିକେ, ହଲ୍ଦି ପାଉଡର 1 ଚାମଚ, ଚିକେନ୍ ମସଲା ଟିକେ। ତାକେ ମୁଇଁ ପାଏନ୍ ଦେଇକରି ଟିକେ ମିକ୍ସ କରି ଦଉଛେଁ ମସାଲାକେ। ମସାଲା ମିକ୍ସ ହେଇଗଲା। ତାର୍ ପରେ ମୁଇଁ କାଟି ରଖିଥିଲି ଭେଣ୍ଡିକେ ମିକ୍ସ କରିଦେଲି। ଇନେ ମୁଇଁ ସୋରିଷ ତେଲ୍ ନେଇଛେଁ କଢ଼େଇରେ। ସୋରିଷ ତେଲ୍ ଗରମ୍ ହେଇଗଲା। ତାର୍ ପରେ ମୁଇଁ ମିକ୍ସ କରି ରଖିଥିଲି ଭେଣ୍ଡିକେ ଗୁଟେ ଗୁଟେ କରି ଦଉଛେଁ। ଗୁଟେ ଗୁଟେ କରି ସବୁ ଭେଣ୍ଡିକେ ଦେଲି। ଏନ୍ତା କରି ଛାନି କରି ଖାଇ ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଅଟାରେ, ମୁଇଁ ଅଟା ଦେଇଛେଁ। ଇନେ ଛଅ ସାତଟା ଭେଣ୍ଡି ଦେଲି ଥରେ, ଗୁଟେ ସାଇଡ୍ ହେଇଗଲା। ତାର୍ ପରେ ମୁଇଁ ତାର୍ ଆର ସାଇଡ୍କେ ଟିକେ ଉଲ୍ଟେଇ ଦଉଛେଁ। ଇନେ ମୁଇଁ କମ୍ ଆଞ୍ଚରେ ତାକେ ଛାନୁଛେଁ। କମ୍ ଆଞ୍ଚରେ ଟିକେ ଭଲ୍ ହେସି ଛାନଲେ। ଇନେ ହେଇଗଲା ଭେଣ୍ଡିଟା, ମୁଇଁ ଗୁଟେ ଥାଲିରେ ଦେଇ ଦଉଛେଁ। ମୁଇଁ ଇନେ ଆଉ ଥରେ ଦଉଛେଁ ଭେଣ୍ଡି ଗୁରାକେ ଗୁଟେ ଗୁଟେ କରି। ତାକେ ବି ମୁଇଁ କମ୍ ଆଞ୍ଚରେ ଛାନି ଦଉଛେଁ। ଦେଖୁନ୍, କେତେ ସୁନ୍ଦରରେ ଛାନି ହେଇଛେ ଭେଣ୍ଡିଟା। ଏନ୍ତା କରି ଛାନି ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଗୁଟେ ସାଇଡ୍ ହେଇଗଲା, ଏଟାକେ ବି ତାର୍ ଆର ସାଇଡ୍କେ ଉଲ୍ଟେଇ ଦଉଛେଁ। ଇଟା ହେଇଗଲା। ଏବେ ଥାଲିରେ ମୁଇଁ ଦେଇ ଦଉଛେଁ ଭେଣ୍ଡିକେ। ସବୁ ତକ୍ ଭେଣ୍ଡିକେ ମୁଇଁ ଛାନି କରି ସାଇଡ୍ ଦେଲି, ଇଟା ଗୁଟେ ଜାଗାରେ ରଖିଦେଲି। ବଢ଼ିଆ ସେ ପୁରା ଛାନି ହେଇଛେ। ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ବାଏ।